ଅଛନ୍ ଏବେ। ସିଙ୍ଗମ। ସିଙ୍ଗମ ଆମର BLK ମେଲୋଡିର ମ୍ୟାନେଜର ଆଜ୍ଞା। Hello guys, welcome to my YouTube channel. ଜୟ ମା ଲକ୍ଷ୍ମୀ, ମୁଇଁ ସବୁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ଇଟା ଗୁଟେ ବେଲେ ତମେ ତ ଇଟା ଥମ୍ବନେଲ୍ ଦେଖି ଜାନି ପାରିଥିବ କେନ୍ ଟାଇପ୍‌ର ଭ୍ଲଗ୍ ଯେ। ତାହେଲେ ତମକେ ହେଲେ ବି ଦେଖେଇ ଦଉଛେଁ। ଇଟା ମୁନୁ ଦା ତାକର୍ ଗାଡ଼ି ନୂଆ ସିଟ୍ ବନେଇଲା ପରେ ଇଟା ସେମାନେ ନିଜେ ପାର୍ଟି ଗୁଟେ ଦେଇଛନ୍। ଆରୁ ଇଟା ଆମେ ଭୋଜି କରି ଆଇଛୁଁ। ଚାଲ ଦେଖେଇ ଦଉଛେଁ, ଫାର୍ଷ୍ଟ ତମକେ ମୁନୁ ଦାର ଗାଡ଼ି ଟିକେ ସେଟଅପ୍ ଦେଖେଇ ଦଉଛେଁ। ଚାଲ, ମୁନୁ ଦାର ସାଙ୍ଗେ ବି BLKର ବି ଅଛି। ଦେଖ, BLKର ମେଲୋଡିର ଇଆଡ଼େ ଅଛେ। ଦେଖ, ମୁନୁ ଦାର ସେଟଅପ୍ ଇଟା। ରାୟଗଡ଼ା ଡିଷ୍ଟ୍ରିକ୍ଟର କିଙ୍ଗ ଇଟା, ମୁନୁ କୃଷ୍ଣା ମେଲୋଡି। ସେଟଅପ୍ କେନ୍ତା ଅଛେ କମେଣ୍ଟ କରବ। ଯାହାକେ ବି ଦରକାର ଅଛେ, କଣ୍ଟାକ୍ଟ ନମ୍ବର ଇଲ ଅଛେ, କଣ୍ଟାକ୍ଟ କରବ, ବୁକ୍ କର। ଦେଖ। ରାନ୍ଧା ରାନ୍ଧି ସରଲା ନା। ଆଉ ତାପରେ ଦେଖ, କେନ୍ ଆଡ଼େ ଖାଉଛନ୍ ଯେ। ଇଆଡ଼େ ଅଛନ୍ ଦେଖ। ବସଲେନ, ସବୁ ଲୋକ ଖାଉଛନ୍। ମ୍ୟାନେଜର ଆଜ୍ଞା ଇଆଡ଼େ ଅଛନ୍। ସାଙ୍ଗରେ ଅଛେ। ବାପୁନ ଦା ଅଛନ୍ ଇଆଡ଼େ। ବାପୁନ ଦା, ଇଆଡ଼େ ଦେଖି ଦେଖି। ଅଛନ୍ ଏବେ। ସିଙ୍ଗମ। ସିଙ୍ଗମ ଆମର BLK ମେଲୋଡିର ମ୍ୟାନେଜର ଆଜ୍ଞା। ଇଆଡ଼େ ଅଛନ୍ ନା? ଦୁଇ ଲୋକ ଟିକେ ଗେସ୍ କରିଦେବ କିଏ କିଏ ଦେଇଛ। ତ ବ୍ୟୁଟିଫୁଲ ମେଲୋଡିର କିଙ୍ଗ ଇଟା। ଆଉ ଇଆଡ଼େ ଅଛନ୍, ଏଟା ତ ମୁନୁ ଦା ଜାଣିଛ, ରାୟଗଡ଼ା ଡିଷ୍ଟ୍ରିକ୍ଟର କିଙ୍ଗ ହେ, କିବୋର୍ଡ ମାଷ୍ଟର। ଇଆଡ଼େ ଅଛନ୍ ଦାମାନେ। ଠିକ୍ ଅଛେ, ଭ୍ଲଗ୍ ନେ ଲାଗିଥିବ, ପରେ ତମକୁ ଦେଖଉଛେଁ। ଖାଇ ଖୁଆ ତ ସାରଲୁ ନା, ଇଆଡ଼େ ଅଛେ ଗାଡ଼ି, ସବୁ ଲୋକ ଅଛନ୍, ଗାଡ଼ି ବି ଯିବା ନା, ଏବେ ସବୁ ଯାଉଛୁ ନା। ହଁ, ପଛଆଡ଼େ କବର ଫବର ଢାକା ସରଲା ନା, ଇଆଡ଼େ ଯାଉଛୁ ନା। ତମକୁ ତ ନାଇଁ ଦେଖେଇ ଦେଇ ପାରି, ସେମାନେ ତ ଗଲେ ନା। ଗାଡ଼ି ଯେ ଇଟା ଯେନ୍ ମାନେ ଇଟା ଡିଜାଇନ୍ ନାଇଁ କରିଛନ୍, ଏଟା ସେମାନେ ଯାହାକେ ଦରକାର କଣ୍ଟାକ୍ଟ ନମ୍ବର ମୁଇଁ ଦେଇଦେବି ହେଲା, ତମେ ସେମାନେ କଣ୍ଟାକ୍ଟ କରବ ଆର୍ ଜୁନାଗଡ଼ ଆସବ ଆର୍ ଆଡ୍ରେସ୍ ବି ତମକେ ଦେଇଦେବି ନା, ସେନୁ ତମେ ଆସବ ଆର୍ ବନେଇବ ସେନ ବା। ତ ଦା ଦଉଛନ୍। ଆରେ ବସିଛନ୍ ଦା, ଅଧା ଖାଉଛନ୍। ଠିକ୍ ଅଛେ, ବାଏ।